ନେକ୍ସଟ ଅଛେ ଆମର premium bonus plan, Halse premium plan and Rowan premium plan, ବୁଝଲ ତ? Halse premium plan and Rowan premium plan କେ ଇଣ୍ଟ୍ରୋଡ୍ୟୁସ କରବାର ପ୍ରାଇମେରୀ ପର୍ପସ ହେ ଟାଇମ ସେଭ୍। ଯେନ୍ ୱାର୍କରଟା ଟାଇମ କେ ସେଭ୍ କରୁଛେ, ତାହାକେ ଏକ୍ସଟ୍ରା ପଇସା ମିଲବାର କଥା। ଯେନ୍ତା କି ଦେଖ, ଗୁଟେ ୱାର୍କର କେ ଷ୍ଟାଣ୍ଡାର୍ଡ ଟାଇମ ଦିଆଯାଇଥିଲା 20 ଘଣ୍ଟା, ତୁଇ 20 ଘଣ୍ଟା ଥି କାମ ସାରବୁ କୁହାଯାଇଥିଲା। ତ ୱାର୍କର କେ 20 ଘଣ୍ଟା ଷ୍ଟାଣ୍ଡାର୍ଡ ଟାଇମ ଦିଆଯାଇଥିଲା, ଲେକିନ ସେ 15 ଘଣ୍ଟା ଥି ତାର କାମ କେ ସାରିଦେଲା। ତାର ମାନେ ସେ ଏଫିସିଏଣ୍ଟ ୱାର୍କର ହେ, ଆଉ ଆମର କମ୍ପାନୀର ୟା ଫିର ଫ୍ୟାକ୍ଟ୍ରିର ଟାଇମ କେ ବଞ୍ଚେଇଛେ। ଯେନ୍ 5 ଘଣ୍ଟା ଟେ ଟାଇମ ସେଭ୍ କରଲା, ସେଥିର୍ଲାଗି ତାହାକେ ବୋନସ୍ ଦେବା। ତ ସେଟା ଦୁଇ ପ୍ରକାର ବୋନସ୍ ଦିଆଯିସି, ଗୁଟେ ହାଲସେ ପ୍ରିମିୟମ ପ୍ଲାନ୍ ଥ୍ରୁନୁ ଆଉ ଗୁଟେ ରୋୱାନ ପ୍ରିମିୟମ ପ୍ଲାନ୍ ଥ୍ରୁନୁ ବୋନସ୍ ଦିଆଯିସି। ତ ହାଲସେ ପ୍ରିମିୟମ ପ୍ଲାନ୍ ର ଫର୍ମୁଲା କାଣା? Total earning equal to T into R plus percentage S minus T into R। ତ ଇଟା ହେଲା ଆର୍ନିଂ ର ଫର୍ମୁଲା। ଟୋଟାଲ ଆର୍ନିଂ ଅଲଗା ଆଉ ବୋନସ୍ ଅଲଗା, ହେଟା ଧ୍ୟାନ ଦେବ ଛୁଆକର। ଇଟା ହେଲା କାଣା? ଆର୍ନିଂ ର formula, T into R, time taken into rate per hour, ଇଟା ଆର୍ନିଂ ର ଫର୍ମୁଲା ହେ। ଆଉ ଇଟା ହେଲା ବୋନସ୍ ର ଫର୍ମୁଲା ହେ। ତ ଆର୍ନିଂ ଆଉ ବୋନସ୍ ମିଶଲେ ହେସି ଟୋଟାଲ ଆର୍ନିଂ। ବୁଝି ହେଲା? ଆର୍ନିଂ ଆଉ ବୋନସ୍ ମିଶଲେ ହେସି ଟୋଟାଲ ଆର୍ନିଂ। ଆର୍ନିଂ ଟା ଅଲଗା ହେ, ବୋନସ୍ ଟା ଅଲଗା ହେ, ଦୁଇଟା ମିଲାବ ହେଲେ ଟୋଟାଲ ଆର୍ନିଂ ହେସି। କ୍ୱେଶ୍ଚନ ଥି ପଡ଼ସି ଘାଏ ଘାଏ, ଆର୍ନିଂ ର ଫର୍ମୁଲା କାଣା ହେ, ବୋନସ୍ ର ଫର୍ମୁଲା କାଣା ହେ, ହାଲସେ ପ୍ରିମିୟମ ପ୍ଲାନ୍ ଆଉ ରୋୱାନ ପ୍ରିମିୟମ ପ୍ଲାନ୍ ଥି। ଠିକ୍ ଅଛି, ରୋୱାନ ପ୍ରିମିୟମ ପ୍ଲାନ୍ ଥି ଟୋଟାଲ ଆର୍ନିଂ ର ଫର୍ମୁଲା ହେ T into R plus S minus T whole divided by S into T into R। ଇଥି ଫେର୍ ଇଟା ଆର୍ନିଂ ର ଫର୍ମୁଲା ହେ, ଇଟା ବୋନସ୍ ର ଫର୍ମୁଲା ହେ। ଆର୍ନିଂ ଆଉ ବୋନସ୍ ମିଶଲେ ହେସି ଟୋଟାଲ ଆର୍ନିଂ। ତ ହମେ ତ ଜାନଲା T into R plus S minus T, ଇଟା ସବୁ କାଣା? ତ ଇନେ ଯେନ୍ ଲେଖିଛେଁ T into S, S minus R, ଇତାର ମାନେ କାଣା ଦେଖ। T ମାନେ ହେଲା ଟାଇମ ଟେକନ, R ମାନେ ହେଲା ରେଟ୍ ପର ଆୱାର, S ମାନେ ହେଲା ଷ୍ଟାଣ୍ଡାର୍ଡ ଟାଇମ ୟା ଫିର ଟାଇମ ଆଲାଉଡ। ତ ଟାଇମ ଟେକନ ମାନେ କାଣା? ମୁଇଁ କେତେ ଟାଇମ ନେଲି ଗୁଟେ କାମ କେ ଫିନିଶ କରବାର ଲାଗି, ସେଟା ହେଲା ଟାଇମ ଟେକନ। ଯେନ୍ତା କି ଏକ୍ସାମ୍ପଲ, ମତେ 20 ଆୱାର ଦିଆଯାଇଛେ କାମ କରବାର ଲାଗି, 20 ଘଣ୍ଟା ଫ୍ୟାକ୍ଟ୍ରି ବାଲେ ମତେ ଦେଇଛନ୍, 20 ଘଣ୍ଟା ଭିତରେ କାମ କରବୁ। ତ ମୁଇଁ 15 ଘଣ୍ଟା ଥି ମୋର୍ କାମ କେ ନିପଟେଇ ଦେଲି, ତ 15 ଘଣ୍ଟାଟା ହେଲା ମୋର୍ ଟାଇମ ଟେକନ, ବୁଝି ହେଲା? ଆଉ 20 ଘଣ୍ଟାଟା ହେଲା ମୋର୍ ଷ୍ଟାଣ୍ଡାର୍ଡ ଟାଇମ। ଷ୍ଟାଣ୍ଡାର୍ଡ ଟାଇମ ମାନେ କାଣା? ଯେତେ ଟାଇମ ଫ୍ୟାକ୍ଟ୍ରି ବାଲେ ତମକେ ଦେଇଥିବେ କାମ କରବାର୍ ଲାଗି, ତାକେ କହେସନ୍ ଷ୍ଟାଣ୍ଡାର୍ଡ ଟାଇମ ୟା ଫିର ଟାଇମ ଆଲାଉଡ, ଯେନ୍ଟା କି ଇନେ ମୋର୍ ହେଲା 20 ଘଣ୍ଟା ମତେ ଦେଇଛନ୍। ଯେତେ ଟାଇମ ଥି ମୁଇଁ କାମ କେ ଫିନିଶ କରିଦେବି, ହେଟା ହେଲା ଟାଇମ ଟେକନ, ତାକେ T। ଆଉ ଘଣ୍ଟାକ ମତେ ଯେତେ ଟଙ୍କା ମିଲବା ମଜଦୁରୀ, ତାକେ କହେସନ୍ ରେଟ୍, ରେଟ୍ ପର ଆୱାର। ମାନ ସପୋଜ ମତେ ରେଟ୍ ମିଲୁଛେ 20 ରୁପିଜ, ବୁଝି ହେଲା? T ମାନେ ହେଲା ଟାଇମ ଟେକନ, ମତେ କେତେ ଘଣ୍ଟା ଲାଗୁଛେ କାମ ସାରବାର କେ। R ମାନେ ହେଲା ରେଟ୍ ପର ଆୱାର, ମତେ ଘଣ୍ଟେ ଥି କାମ କରଲେ କେତେ ଟଙ୍କା ମିଲୁଛେ, ତାକେ କହେସନ୍ R। S ମାନେ ହେଲା ଷ୍ଟାଣ୍ଡାର୍ଡ ଟାଇମ ୟା ଫିର ତାହାକେ ଟାଇମ ଆଲାଉ ଭି କହେସନ୍। ଫ୍ୟାକ୍ଟ୍ରି ବାଲେ ମତେ କେତେ ଘଣ୍ଟା ଦେଇଛନ୍ କାମ କରବାର ଲାଗି। ତ ଇଟା ବହୁତ ସିମ୍ପଲ ଜିନିଷ ହେ। ତାପରେ ବହୁତ ସାରା ଷ୍ଟୁଡେଣ୍ଟ କନଫ୍ୟୁଜ ହେସନ୍ ଇ ପରସେଣ୍ଟ ଜାଗା ଥି। ପରସେଣ୍ଟ ଜାଗା ଥି କେନ୍ତା କରବ? 50% ନେବ ଯଦି କ୍ୱେଶ୍ଚନ ଥି କିଛି ପରସେଣ୍ଟ ଦେଇ ନି ଥିବା ବେଲେ। ଯଦି କ୍ୱେଶ୍ଚନ ଥି ପରସେଣ୍ଟ ବାରେ ଥି କିଛି ଦେଇଛେ ବେଲେ ସେତକି ପରସେଣ୍ଟ ଦବ, ନା କି 50%। ନି ଦେଇଥିବା ବେଲେ 50% ନେବ, ଦେଇଥିବା ବେଲେ ଯେତେ ପରସେଣ୍ଟ ଦେଇଛେ ସେତେ ପରସେଣ୍ଟ ନେବ। ଆଉ S minus T ମାନେ ହେଲା ଟାଇମ ସେଭ୍, କେତେ ଟାଇମ ବଚାଲ। ଯେନ୍ତା କି ଇନେ ମୋର୍ ଟାଇମ ସେଭ୍ କେତେ? 5 ଘଣ୍ଟା। ମୁଇଁ 5 ଘଣ୍ଟା ବଚାଲି, ବୁଝି ହେଲା? ଇତାର ନ୍ୟୁମେରିକାଲ ଗୁଟେ କର୍ମା ବେଲେ ଭଲସେ ବୁଝି ପାରବ। ତ ଇନେ ଗୁଟେ ନମ୍ବର ଅଛେ, ଦେଖ, ଇଟା ଇଲୁଷ୍ଟ୍ରେସନ 4 ହେ ତମର ଲେବର ୟୁନିଟ ର। କ୍ୱେଶ୍ଚନ କହିଛେ ରେଟ୍ ପର ଆୱାର 150 ଟଙ୍କା, ତାର ମାନେ କାଣା? ମୁଇଁ ଘଣ୍ଟେ କାମ କରଲେ 150 ଟଙ୍କା କମଉଛେଁ। ରେଟ୍ ପର ଆୱାର କେ R ଲେଖମା, ଠିକ୍ ଅଛି? ତାରପରେ time allowed for job 20 hour, ତାର ମାନେ କାଣା? ଫ୍ୟାକ୍ଟ୍ରି ବାଲେ ମତେ ଷ୍ଟାଣ୍ଡାର୍ଡ ଟାଇମ ଦେଇଛନ୍, 20 ଘଣ୍ଟା ଥି କାମ କେ ଫିନିଶ କରବୁ କହି। ତ ଟାଇମ ଆଲାଉ କହେସନ୍ S, standard time. Next ଅଛେ ଦେଖ, ଟାଇମ ଟେକନ, ମୁଇଁ କେତେ ଘଣ୍ଟା ନେଲି କାମ କେ ସାରବାର ଲାଗି, କେତେ ଘଣ୍ଟା ନେଲି? 15 ଘଣ୍ଟା। ଏଟା ହେଲା T, time taken, ଯେନ୍ଟା କି ତମକେ ଇନେ ବତେଇଛେଁ। T ମାନେ କାଣା, R ମାନେ କାଣା, S ମାନେ କାଣା। ତ ଇନେ ସବୁ ମିଲିଗଲା ନ। R କେତେ, S କେତେ, T କେତେ। ହମକେ କାଣା କାଲକୁଲେସନ କରବାର ଅଛେ? ଆର୍ନିଂ କାଲକୁଲେସନ କରବାର ଅଛେ। କିଛି କଡ଼ା ନୁହେ, ବହୁତ ଇଜି ହେ। T ଜାଗା ଥି T, S ଜାଗା ଥି S, R ଜାଗା ଥି R କେ ପକାଲେ ଆଉ ମଲ୍ଟିପ୍ଲାଏ ହଲକା ଫୁଲକା ପ୍ଲସ୍ ମାଇନସ୍ କରିଦେଲେ ବାହାରି ଯିବା ହମର ହାଲସେ ପ୍ରିମିୟମ ପ୍ଲାନ୍ ଆଉ ରୋୱାନ ପ୍ରିମିୟମ ପ୍ଲାନ୍ ର ଆର୍ନିଂ। ଦେଖ, କରି କରି ଦେଖମା, ଠିକ୍ ଅଛେ? ଯେନ୍ତା କି ଦେଖ, ଇନେ T ଅଛେ 15 ଆୱାର, 15 ଇଣ୍ଟୁ ରେଟ୍ ଅଛେ 150 ରୁପିସ୍। ଇନେ ରେଟ୍ ଅଛେ ନା, ରେଟ୍ 150 ରୁପିସ୍। ପରସେଣ୍ଟ ମାନେ କହିଥିଲି 50% into S minus T, standard time minus time allow। S କେତେ ଅଛେ? 20 ମାଇନସ୍ T କେତେ ଅଛେ? 15 ଇଣ୍ଟୁ 150। ରେଟ୍ କେତେ ଅଛେ? R 150। କିଛି କରବାର ନି ନ। T ଜାଗା ଥି T, R ଜାଗା ଥି R, percent ଜାଗା ଥି 50, S ଜାଗା ଥି S ସବୁ ପକେଇଦେଲି। ଏଖେନ୍ ହଲକା ଫୁଲକା ପ୍ଲସ୍ ମାଇନସ୍ କରଲେ ଏଟା ସଲଭ ହେଇଯିବା। ତ ଦେଖ, ଇଟା ହେବା 15 ଇଣ୍ଟୁ 150, 2250 ପ୍ଲସ୍ 50% ଇଣ୍ଟୁ ଇଟା ହେବା 20 ନୁ 15 ଗଲେ 5 ଇଣ୍ଟୁ 150। ତ ଇଟା ହେବା 2250 ପ୍ଲସ୍ ଇଟା ହେବା 50% ଇଣ୍ଟୁ ଇ ଦୁଇଟାକେ ମଲ୍ଟିପ୍ଲାଏ କରଲେ କେତେ ହେବା? 750। 150 ଇଣ୍ଟୁ 5, 750। ତ ଇଟା ହେବା 2250 ପ୍ଲସ୍ 750 ର ଅଧା ହେବା, 750 ର 375, ହଁ, 375। 375 ପ୍ଲସ୍ 2250, 2625 ଟଙ୍କା। ତ ଇ ୱାର୍କର ହାଲସେ ପ୍ରିମିୟମ ପ୍ଲାନ୍ ଥି ଟୋଟାଲ ଆର୍ନିଂ ହେଲା 2625 ଟଙ୍କା। ଠିକ୍ ଅଛେ। ନେକ୍ସଟ, ରୋୱାନ ପ୍ରିମିୟମ ପ୍ଲାନ୍ ଥି ତାର ଆର୍ନିଂ ଦେଖମା। ରୋୱାନ ପ୍ରିମିୟମ ପ୍ଲାନ୍ ଭି ସେ ହିଁ ଫର୍ମୁଲା ହେ, ଖାଲି ଇନେ ଟିକେ ଛୁଟେଟେ ଚେଞ୍ଜେସ୍ ଅଛେ। ତ କେନ୍ତା କରମା ଦେଖ, T କେତେ ଅଛେ? Time taken 15 hour into R, rate କେତେ ଅଛେ? 150 ପ୍ଲସ୍ S minus T, S ଅଛେ standard time 20, time taken 15 divided by 20 into T into R, T ଅଛେ 15 ଇଣ୍ଟୁ R ଅଛେ 150, ଠିକ୍ ଅଛେ। ତ ଇଟା ହେବା 2250, 15 ଇଣ୍ଟୁ 150, 2250 ପ୍ଲସ୍ ଇଟା 5 ବାଇ 20 ଇଣ୍ଟୁ 15 ଇଣ୍ଟୁ 150। ତ ଇଟାକେ ସଲଭ କରଲେ ହେବା 5 ଇଣ୍ଟୁ 15 ଇଣ୍ଟୁ 150 ଡିଭାଇଡେଡ୍ ବାଇ 20। ତ 2250 ପ୍ଲସ୍ ଇଟାକେ ସଲଭ କରଲେ ହେବା 562.5। ଇଟା ଦୁଇଟାକେ ପ୍ଲସ୍ କରଲେ ହେବା 2812 ଟଙ୍କା 50 ପଇସା। ବୁଝିହେଲା? ଇଟା ଥିଲା ହାଲସେ ଆଉ ରୋୱାନ ପ୍ରିମିୟମ ପ୍ଲାନ୍। ରୋୱାନଟା ଟିକେ ବେଶୀ ଆର୍ନିଂ ହଉଛେ। ଦେଖ, ହେନ୍ତା ନି, ସବୁବେଲେ ହେନ୍ତା ନି ହୁଏ। ତ ଇଟା ବହୁତ ସହଜ ଏ ଆଉ ବହୁତ ଇମ୍ପୋର୍ଟାଣ୍ଟ ଏ, କ୍ୱେଶ୍ଚନ ଥି ପଡ଼ସି, ଧ୍ୟାନ ଦେବ। ତ ହାଲସେ ଆଉ ରୋୱାନ ପ୍ରିମିୟମ ପ୍ଲାନ୍ ସରଲା, ମାନେ ଆମର ଲେବର ୟୁନିଟ୍ ଟୋଟାଲ କମ୍ପ୍ଲିଟ ହେଇଗଲା। ନେକ୍ସଟ ଲାଷ୍ଟ ୟୁନିଟ୍ ବଞ୍ଚଲା, ଓଭରହେଡ୍ ୟୁନିଟ୍। ଓଭରହେଡ୍ ୟୁନିଟ୍ ପଢ଼ି ସାରଲେ ଟୋଟାଲ ଆମର କଷ୍ଟ ଆକାଉଣ୍ଟିଂ ୟୁନିଟ୍ ସରିଯିବା।